ଆପଣ ଯେତେ ଲୋକ୍ ଆସିଛନ୍, କମ୍ ସେ କମ୍ CDPO ମ୍ୟାଡ଼ାମକେ ଡାକୁନ୍। Actual the root of the cause, କାଣା କଜ୍ ଅଛେ, ସେଟା ଏତେ ଲୋକର ଆଗାଡ଼େ କହିଦଉନ୍, ଏତେ ଲୋକ୍ ଶୁନବେ। କେଁ ହେଲେ ବେଲେ ଇମାନଙ୍କର ପାଖେ, ଇମାନେ ବି ଗରିବ ପରିବାର ନୁ ବିଲଙ୍ଗ କରସନ୍ ଆଜ୍ଞା, ଯେନ୍ ମାନଙ୍କର ଘରେ କି ଖଟି ଗଲେ ଯେ ଖାଏସନ୍। କିନ୍ତୁ ସେମାନଙ୍କର 5-5 ଏକର ଅଛେ ବୋଲି ସରକାର କେନୁ ଦେଖଉଛେ, କେନ୍ ପାଖେ ଅଛେ, ମାନଙ୍କର ପାଖେ କେନ ଜମିନ ଅଛେ, ସେଟାର ଆମକୁ ଆଏଜ୍ ବତେଇ ଦଉନ୍। ଏତେ ନାରୀ ଆଏଜ୍ ତାର ଜବାବ ମାଗି ଆସିଛନ୍ ଆପଣଙ୍କର ପାଖକେ। ଆପଣ ଇ ବ୍ଲକର ଇହାଦେ ବୋଇଲେ ରଜା, ଆମେ ମାନେ ଯଦି ପ୍ରଜା ହଉଁ, ଆପଣ ଗୁଟେ ରଜା। ଇ ପ୍ରଜା ମାନକୁ ଏ ଶାନ୍ତି କରେଇ ଦଉନ୍, କହି ଦଉନ୍ ତାହାକୁ କେନ୍ କଜ୍ ଲାଗି, ଆକ୍ଚୁଆଲ କଜ୍ କାଣା ଏ, ତାଙ୍କର କେନ୍ଥିର ଲାଗି ରହିଯାଇଛେ, ଆଉ କେବେ ହେବା, ଆଉ କେବେ ହେବା କଥାଟା ଆଜ୍ଞା, ଯେହେତୁ ବିଗତ ଦିନରେ ତିନ୍ ତିନ୍ ଥର ପାଇ ସାରିଲେନ ଲୋକ୍, ମାନେ ଥରେ ବି ନି ପାଇବାର୍। ଆପଣ ଆପଣଙ୍କର ହାୟର ଅଥରିଟି କଲେକ୍ଟର ସାଙ୍ଗେ ଡିସ୍କସ୍ କରୁନ୍, ୟା ଫିର୍ ଆପଣ CM କେ ମେଲ୍ କରୁନ୍, ମେସେଜ କରୁନ୍ କି ଯାହା ବି କରୁନ୍, ବାକି 15ରୁ 20 ଦିନ ଭିତରେ ଇ ମା ମାନଙ୍କର ପଇସା ପକେଇ ଦଉନ୍, ନେହେଲେ ଆପଣଙ୍କର ଇ CDPO office ଆର୍ ବ୍ଲକ ଅଫିସ ଅନିର୍ଦ୍ଦିଷ୍ଟ କାଲ ଲାଗି, କେତେ ଦିନ ଲାଗି ବନ୍ଦ ହେବା ଯେ କହି ନି ପାରନ୍। ଆମେ ଯଦି ଜୁଆନ ପିଲା ଦୁଇଟା ଆସିକରି ନ ଧମକା ଚମକା କଲେ ଭେଲ ଆମର ନାଥିନ୍ କେସ୍ ଦେଇଦେବେ। ଏତେ ନାରୀକେ କେନ ବସାବେ, କେନ୍ ଜେଲ୍ କେ ନେବେ? କାଲକେ ମୁଇଁ ହେ କଥା ଆଜ୍ଞା କହୁଛେ, ଇ ନାରୀ ମାନେ ଆଜ୍ ମଦର ଟେରେସାର ରୂପ ନେଇକରି, ଶାନ୍ତିପୂର୍ଣ୍ଣ ବାର୍ତ୍ତା ନେଇକରି, ନିଜର ପଇସା ଖର୍ଚ୍ଚା କରି କରି, ନିଜର ଘରୁ ବାହାରି କରି, ନିଜର ଛୁଆ କୁଟୁମକେ ଛାଡ଼ି କରି ଆସିଛନ୍ ଆପଣଙ୍କର ପାଖକେ ଗୁହାରି।